Hello guys, good morning, welcome to back my YouTube channel with a new vlogs video. So guys, ଆଜି ଗୁଟେ ଏନ୍ତା ଜାଗାକେ ବୁଲି ଯିମା, ଯେନ୍ଟା କି ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟର ଲାଷ୍ଟ ବର୍ଡର, ଅର୍ଥାତ୍ କନ୍ଧମାଲ ଡିଷ୍ଟ୍ରିକ୍ଟକେ ଯେନ୍ଟା କି ଛୁଇଁକରି ଅଛେ। ବ୍ରିଜ୍ ଡେଗି ଦେଲେ କନ୍ଧମାଲ ଡିଷ୍ଟ୍ରିକ୍ଟ, ତାର୍ ଇଫାଲେ ଅଛେ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟର ଲାଷ୍ଟ ବର୍ଡର, ଯେନ୍ଟା କି ବନ୍ଦଗୁରା ମନ୍ଦିର, ଯେନ୍ଟା କି ଖଣଙ୍ଗ ନଦୀ ଖଣି ଏକା ଅଛେ। ଆଉ ମନ୍ଦିରକେ ବୁଲବାର୍ ସାଙ୍ଗେ ସାଙ୍ଗେ ଆପଣମାନକେ ଦେଖବାକେ ପାଇବେ, ମାନେ ମନୋରମ ଦୃଶ୍ୟ, ତାର୍ ସାଙ୍ଗେ ନଦୀର ପ୍ରାକୃତିକ ଦୃଶ୍ୟ କେତେ ମନୋରମ ଲାଗ୍ସି, ବହୁତ ଭଲ୍ ଲାଗ୍ସି, ଯେନ୍ଟା କି ବହୁତ ଶାନ୍ତିପୂର୍ଣ୍ଣ ଜାଗା। ଆଉ ସେଠାନେ ରହେସନ୍ ଧବଲେଶ୍ୱର ବାବା। ଚାଲୁନ୍ ଦେଖମା ଆମେ ସେ ମନ୍ଦିର ପରିବେଶ। ତାର୍ ସାଙ୍ଗେ ଯଦି ଚ୍ୟାନେଲ୍କେ ନୂଆ କରି ଆସିଛନ୍ ବୋଇଲେ ନିହାତି ଭାବେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରିଦଉନ୍। ଆର୍ ଭିଡ଼ିଓକେ ପହଲାରୁ ଶେଷ ତକ୍ ଜୁଡ଼ି କରି ରହୁନ୍, ସବୁ କିଛି ମଜା ପାଇବେ। ଆଉ ବହୁତ ଶାନ୍ତିପୂର୍ଣ୍ଣ ଜାଗା ଯିମା, ଯେନେ କି ଆପଣମାନକେ ବହୁତ ଶାନ୍ତି ଲାଗ୍ବା। ଆଉ ଆପଣମାନେ ବି ଥରେ ନିଶ୍ଚିନ୍ତ ଦେଖିଦେଲେ ଆସବାକେ ମନ୍ କରବେ। ତ ଚାଲୁନ୍ ଯିମା, ବର୍ତ୍ତମାନ ଡେରି ନି କରନ, ମନ୍ଦିରକେ। ତ ଅଲରେଡ଼ି ଆସିଗଲେନ ସୈୟଦ ତାର ବାପା। ବନ୍ଦଗୁରା ଯିମା, ଚାଲ। ଆମ ଛୋଟ ବାବୁ ବି ଆସିଛନ୍, ବସ, ଯିମା। ତ ଚାଲ ଯିମା ବର୍ତ୍ତମାନ ଆର୍ କାଣା। ତ ଇଟା ଗାଁରୁ ଅଲରେଡ଼ି ବାହାରି କରି ଆମେ ଆସି ସାରିଲୁନ। ଆଉ ଦେଖିପାରୁଥିବେ ରୋଡ଼ ସାଇଡ଼୍ ବି କେତେ ଆଟ୍ରାକ୍ଟିଭ୍ ଲାଗୁଛେ ରାସ୍ତାଟା। ଆଉ ଭିଡ଼ିଓଟା ଲମ୍ବା ହେଇଯାଇପାରେ, କିନ୍ତୁ ଆପଣଙ୍କୁ ଫୁଲ୍ ବ୍ଲଗ୍ ଦେଖାମି। ସାଇ ବାବୁ, ଟିକେ ହାଏ ଟିକେ କରିଦିଅ, ଆଉ ଲାଇକ୍ ଟିକେ କରିଦିଅ। ହଁ, ତ ଭିଡ଼ିଓଟା ଲମ୍ବା ହେଇଯାଇପାରେ ବନ୍ଧୁଗଣ, ତଥାପି ପୁରା ମୁଇଁ ଆପଣଙ୍କୁ ଫୁଲ୍ ବ୍ଲଗ୍ ଦେଖାମି, ଯେନ୍ଟା କି ମନ୍ଦିରର ଚାରିପାର୍ଶ୍ୱ ଦେଖାମି, ମନ୍ଦିର ଭିତର ଦେଖାମି, ତାର୍ ସାଙ୍ଗେ ଆମ ନଦୀ ଦେଖାମି, ଯେନ୍ଟା କି ନଦୀ ଭିତରୁ ଏକା ପାଉଁଚ୍ ପଡ଼ିକରି ଆସିଛେ ଶିବ ମନ୍ଦିର, ମାନେ ଧବଳେଶ୍ୱର ବାବାଙ୍କର ମନ୍ଦିରକେ। ତାରପରେ ସେ ଆମର୍ ବ୍ରିଜଟା ଯେନ୍ଟା ଆମର୍ ବାଲିଗୁଡ଼ା ବା କନ୍ଧମାଳ ଡିଷ୍ଟ୍ରିକ୍ଟକେ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟ ସାଙ୍ଗେ ଯୋଗାଯୋଗ କରିଛେ, ଯେନ୍ଟା ସଂଯୋଗ ହେଇଛେ, ସବୁ କିଛି ଆପଣଙ୍କୁ ବ୍ଲଗ୍ରେ ଦେଖାମି, ପୁରା ଫୁଲ୍ ଟୁ ଫୁଲ୍ ଏନ୍ଜୟ କର୍ମା। ତ ଚାଲୁନ୍ ବର୍ତ୍ତମାନ ଯିମା, ଭିଡ଼ିଓକେ ଶୁରୁ କର୍ମା। ତ ପହଲାରୁ ଶେଷ ତକ୍ ଦୟାକରି ଦେଖୁନ୍, ଆଉ ଜାଗାଟା କେନ୍ତା ଲାଗ୍ବା ଯେ ନିହାତି ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ତ ଭିଡ଼ିଓ ଚାଲୁନ୍ ଫୁଲ୍ ଟୁ ଫୁଲ୍ ଏନ୍ଜୟ କର୍ମା। ତ ଇଟା ଦେଖିପାରୁଥିବେ ଆଗେ ଆଗେ ସାଇନ୍ ବୋର୍ଡ଼ ମରା ହେଇଛେ, ଯେନ୍ଟା କି ଆମେ ବନ୍ଦଗୁରାକେ ପହଞ୍ଚି ଗଲୁନ, ଧବଳେଶ୍ୱର ବାବା ପୀଠକେ। ଆଉ ଦେଖିପାରୁଥିବେ ସାଇନ୍ ବୋର୍ଡ଼। ତ ଏଠାନେ ଦେଖୁନ୍, ଆଗେ ଆଗେ ଏଟା ବ୍ୟାନର ମରା ହେଇଛେ। ତ ଆମେ ରାଇଟ୍ ସାଇଡ଼୍ରେ ଯିମା, ଇନେ ସିମ୍ବଲ୍ ଅଛେ ଯେ ଇଟା ଆପଣ ଧବଳେଶ୍ୱର ମନ୍ଦିରକେ ଯାଇପାରବେ ବୋଲି। ତ ଚାଲୁନ୍ ବର୍ତ୍ତମାନ ଯିମା ଏଛେନ୍ ଆମେ ମନ୍ଦିରକେ। ତ ଚାଲ ଆର୍ କାଣା। ତ ଅଲରେଡ଼ି ଇଟା ମନ୍ଦିର ପାଖକେ ପଲେଇ ଆଇଲୁନ ଗାଇସ୍। ତ ଦେଖିପାରୁଥିବେ, ଇଟା କୁଞ୍ଜଗୁଡ଼ି ଅଛେ ମୁହେଁ ମୁହେଁ, ତାପରେ ଆମ୍ ବଗିଚା ବି ଅଛେ। ଆଉ ଯୋଉ ଏଛେନ୍ ଲଗେଇଦେମା ଗାଡ଼ି ଆମର୍ ଗାଡ଼ି ଷ୍ଟାଣ୍ଡରେ, ଆଉ ମନ୍ଦିର ଦର୍ଶନ ଟିକେ କର୍ମା, ତାର୍ ପଛେ ଆମେ ମନ୍ଦିର ବ୍ୟାକଗ୍ରାଉଣ୍ଡ ଦେଖମା। ତ ଏଇଟା ଆମର୍ ବାବୁମାନେ ଦୁଇଟା ଉତରିଲେ ଗାଡ଼ିରୁ। ତ ହେଟା ମାକଡ଼ ପଟେ ବୁଲଛେ, ତ ମୁଇଁ ଟିକେ ଜୁମ୍ କରିଦେଉଛେ। ଏଇନେ ପାଟ ମାକଡ଼ି ପଟେ ଯେନ୍ତା ନରସିଂହନାଥରେ ଅଛନ୍ ମାକଡ଼ ମାନେ, ଇନେ ବି ହେନ୍ତା ଅଛନ୍। ତ ସେଟା ଦେଖବାର୍ ଲାଗି ସେ ବହୁତ ଗହକି ହଉଛେ। ତ ଦେଖ। ତ ଆମେ ଅଲରେଡ଼ି ପହଞ୍ଚି ଆନୁ ନା ବନ୍ଦଗୁରା ମନ୍ଦିରକେ। ଆଉ ମୋର୍ ସାଙ୍ଗେ ଆସିଛନ୍ ଇଟା ଦୁଇ ଭାଇ, ଏନ୍ତା ସାଇ ଆଉ ଏଇଟା ଓମ୍, ଆଉ ତାର୍ ସାଙ୍ଗେ ଏଇଟା ଦା ଏଇନେ କ୍ୟାମେରା ନଉଛନ୍। ଆଉ ଇଆଡ଼େ ଦେଖିପାରୁଥିବେ, ପୁରା ନଦୀ ବି ଇଆଡ଼େ ପୁରା ଅଛେ, ଆଉ ବ୍ରିଜ୍ ବି ଅଛେ, ତାର୍ ସାଙ୍ଗେ ସାଙ୍ଗେ ନଦୀ ଖଣି ଖଣି ଇଟା ଆମର୍ ମନ୍ଦିର ବି ଅଛେ। ଆଉ ଚାଲୁନ୍ ଯିମା ବର୍ତ୍ତମାନ ଭିତରକେ, ଆଉ ସବୁ ଦେଖମା ପରିବେଶ କେନ୍ତା ଅଛେ। ଆଉ ଇଆଡ଼େ ସାଇ, ଦେଖିଦିଅ ଟିକେ, ଲାଇକ୍ ଟିକେ କରିଦେବେ, କହିଦିଅ ଟିକେ। ଓ, କେନ୍ତା ଅଛ? ଭଲ ଅଛ, ଭଲ। ଭଲ ଅଛ ନା? ଚାଲ, ମନ୍ଦିର ଭିତରକେ ଟିକେ ଯିମା ଏଛେନ୍, ଆଉ ସବୁ ଟିକେ ଦେଖମା। ତ ଇଟା ମନ୍ଦିର ଭିତରକେ ଆନୁ, ମନ୍ଦିର ଭିତରକେ ଆସୁନ୍ ଆସୁନ୍ ଏଇନା ଗୁଟେ ଷଣ୍ଢ ବଲଦଟେ ଅଛେ, ତ ବହୁତ ସୁନ୍ଦର ଲାଗୁଛେ। ଷଣ୍ଢ ବଲଦ ଦେଖଲା ସାଙ୍ଗେ ସାଙ୍ଗେ ଦେଖୁନ୍, ଆମେ ମନ୍ଦିରର ଫ୍ରଣ୍ଟ ସାଇଡ୍ ଏବେ ଦେଖମା। ତ ଫ୍ରଣ୍ଟ ସାଇଡ୍ରେ ଦେଖୁନ୍, ଯେନେ କି ଲେଖା ହେଇଛେ ଓଁ ଶ୍ରୀ ଶ୍ରୀ ଧବଳେଶ୍ୱର ମହାଦେବ ମନ୍ଦିର ବନ୍ଦଗୁରା। ତ ଏଇଟା ଫ୍ରଣ୍ଟ ପେଜ୍ ଦେଖିପାରୁଥିବେ। ତ ଏଇଟା ଭିତରକେ ଯାଇ ପାରମା ଏବାଟୁ। ତ ମନ୍ଦିର ଭିତର ବି ବହୁତ ଭଲ୍ ହେଇଛେ। ତାପରେ ଏଇଟା ଯେନ୍ଟା ଦେଖା ଯାଉଛେ, ଏଇଟା ବୋଧେ ସଂକ୍ରାନ୍ତି କମିଟିର ଷ୍ଟୋର ରୁମ୍ ହେବା, ଆଉ ତାର ସାଙ୍ଗେ ଯଜ୍ଞ କୁଣ୍ଡ ବି ନୂଆ ତିଆରି ହଉଛେ। ତ ଚାଲ, ନେକ୍ସଟ ସିଆଡ଼େ ଯିମା ଆମେ ହନୁମାନ ମନ୍ଦିରକେ ବୁଲି। ତ ଯେନେ ବଜରଙ୍ଗବାଲି ଅଛନ୍, ସଙ୍କଟ ମୋଚନ, ସଙ୍କଟ ହରଣକାରୀ। ତ ଦେଖୁନ୍, ଏଠାନେ ବି ସେ, ତ ଏଇଟା ପଲେଇ ଆଇନା ଆମେ ହନୁମାନ ମନ୍ଦିରକେ। ତ ସିନ୍ ବି ବହୁତ ଭଲ୍ ଲାଗୁଛେ। ଆଉ ଏନେ ନଡ଼ିଆ ଗଛ ବି ଅଛେ, ବଗିଚା ବି ଟିକେ ଛୋଟ ଅଛେ, ତାର ଛୋଟ ଛୋଟ ଅଛେ। ତ ଆମେ ଚାଲ ଭିତରକେ ଟିକେ ଯିମା, ଦର୍ଶନ କର୍ମା ହନୁମାନ ମନ୍ଦିରକେ। ଓଁ ଜୟ ବଜରଙ୍ଗବାଲି ମହାବୀର ହନୁମାନ। ତ ଭିତରକେ ଚାଲ ଯିମା। ତ ମୁଡ଼ିଆ ମୁଡ଼ି ଟିକେ ମାରମା ଭଗବାନକେ। ତ ଏଇଟା ଆମର ଦୁଇ ବାବୁ ଅଛନ୍, ଓମ୍ ଆରୁ ସାଇ, ଯେନ୍ଟା କି ମହାପ୍ରଭୁ ମୁଡ଼ିଆ, ଇବା ପଇସା ନେଇକରି ପଲେଇ ଆଇଲ କି ଦେଲ? ହଁ, ଦେଇଦିଅ। ହେନେ ମୁଡ଼ିଆ ମାର। ତ ମୁଡ଼ିଆ ମାରିକରି ଆସି ସାରିଲା ପରେ ଦେଖୁନ୍, ଏଇଟା ବଗିଚା ମାନେ ବି ଛୋଟ ଛୋଟ ଅଛେ, ଏବେ ସଜେଇଛନ୍ ଆଉ ଭଲ୍ ଦିଶୁଛେ ବି, ଭଲ୍ ଲାଗୁଛେ। ଇନକେ ଆଇଲା ପରେ ବହୁତ ଭଲ୍ ଲାଗୁଛେ, ଯେନ୍ଟା କି ଜଙ୍ଗଲ ତରେ ଏକା ମନ୍ଦିରଟା ଅଛେ, ତାର ସାଙ୍ଗେ ଖଳଙ୍ଗ ନଦୀ ଭିତରୁ ଏକା ପାଉଁଛଟା ଆସିଛେ ମନ୍ଦିର ତକ୍। ତ ଚାଲ, ସିଆଡ଼େ ବି ନେକ୍ସଟ ଟାଇମ୍ ବୁଲେଇ ନେମି। ତ ଏଟାର ବ୍ୟାକ୍ ସାଇଡ୍ ଟିକେ ଦେଖମା ଚାଲ। ତ କାଲି ମନ୍ଦିରକେ ଆସବାର କଥା ଥରେ, ଆମେ ଯେହେତୁ ଶିବ ମନ୍ଦିରକେ ଆସିଛାଁ, ତ ଥରେ କାଲି ମନ୍ଦିର ବା ଚଣ୍ଡୀ ମନ୍ଦିରକେ ଯିବାର କଥା। ତ ଚାଲ ଯିମା। ତ ଓଁ ଚଣ୍ଡିକାୟ ନମଃ। ତ ଏଇଟା ହଉଛେ ଚଣ୍ଡୀ ମନ୍ଦିର, ଯେନ୍ଟା କି ତାର ରାଇଟ୍ ଆଙ୍ଗେଲରେ ଅଛେ। ତାପରେ ଏଇଟା ଆମେ ଯିମା ତାର ବ୍ୟାକ୍ ଆଙ୍ଗେଲ, ତ ବ୍ୟାକ୍ ସାଇଡ୍ରେ ଅଛେ। ତ ବହୁତ ସୁନ୍ଦର ଲାଗୁଛେ, ଯେନ୍ଟା କି ଚମ୍ପା ଗଛ ସାଇଡ୍ରୁ ବି ମନ୍ଦିରଟା ବହୁତ ସୁନ୍ଦର ଲାଗୁଛେ। ତାର ସାଙ୍ଗେ ଏଇଟା ଫୁଲ ବି କେଡ଼େ ତିଆର ଲାଗୁଛେ ଦେଖୁନ୍ ପୁରା। ଇନକେ ଆପଣମାନେ ବି ଥରେ ଆସୁନ୍, ଯେନ୍ଟା କି ଆସିଲେ ପୁରା ଆପଣଙ୍କୁ ଯିବାକେ ମନ୍ ନାଇଁ ଲାଗେନ। ବହୁତ ସୁନ୍ଦର ଲାଗୁଛେ, ବହୁତ ଶାନ୍ତିପୂର୍ଣ୍ଣ ଜାଗାଟେ। ତ ଦେଖୁନ୍, ତାର ବ୍ୟାକ୍ ସାଇଡ୍, ମନ୍ଦିର ବ୍ୟାକ୍ ସାଇଡ୍ରେ କେଡ଼େ ଜଙ୍ଗଲ ବି ଅଛେ, ଯେନ୍ଟା କି ଜଙ୍ଗଲ ତଲେ ତଲେ ଏକା ଅଛେ ଆମର ଧବଳେଶ୍ୱର ମନ୍ଦିର, ଯେନ୍ଟା କି ଖଳଙ୍ଗ ନଦୀକେ ଲାଗିକରି ଅଛେ ଆଉ ଜଙ୍ଗଲକେ ବି ଲାଗିକରି ଅଛେ। ତ ଚାଲ ଏଛେନ୍ ବର୍ତ୍ତମାନ ଯିମା ନଈ ଆଡ଼େ ବୁଲି। ଆମେ ନଈ ଖଣ୍ଡକେ ବି ବୁଲି ଆସୁନ, ଆଉ ଏଇଟା ନଦୀ ଖଣ୍ଡି, ଆଉ ନଦୀ ଖଣ୍ଡି ଖଣ୍ଡି ପୁରା ଏଟା ଅଛନ୍ ଧୁବଲେଶ୍ୱର ବାବା। ଆଉ ଏଇଟା ପୁରା ନଦୀ ଖଣ୍ଡି ଖଣ୍ଡି ଏକା ଅଛୁଁ। ଆର୍ ତାର ସାଙ୍ଗେ ଦେଖି ପାରୁଥିବେ ବି ଧୁବଲେଶ୍ୱର ବାବା। ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ ମନ୍ଦିରଟା। ଦେଖୁନ୍, ଧୁବଲେଶ୍ୱର ବାବା ଲେଖା ହେଇଛେ। ଆଉ ଆପଣମାନେ ବି ଥରେ ଥରେ ଆସୁନ୍ ଇ ମନ୍ଦିରକେ ବୁଲି। ଆଉ ଇତା ସୌନ୍ଦର୍ଯ୍ୟ ମନୋରମ ଦୃଶ୍ୟ ଦେଖିକି ଯଉନ୍। ଆଉ ଏନକେ ବି ଆସଲେ ପୁରା ଆପଣକେ ଆର୍ ଯିବାକେ ଇଚ୍ଛା ନି ଲାଗେନ। ଆଉ ନଦୀର ସିନ୍ ତ ଦେଖି ପାରୁଥିବେ, ହେଲେ ବି ନାଁଟା ସିନା ଖଣଙ୍ଗ ନଏଦ୍, ହେଲେ ବି ଟିକେ ଛୋଟିଆ ନଏଦ୍। ତ ହେଲେ ବି ଛୋଟିଆ ନଏଦ୍ ହେଲେ ବି ଇତାର ଗୁଟେ କ୍ୱାଲିଟି ଅଲଗା ଅଛେ। ତ ଇନକେ ଆଇଲେ ବହୁତ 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 ଶାନ୍ତି ଲାଗ୍ସି। ତାର ସାଙ୍ଗେ ଇଟା ବ୍ରିଜ୍ ଦେଖା ପାଉଥିବେ, ଯେନ୍ଟା କି ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟକେ କନ୍ଧମାଳ ଡିଷ୍ଟ୍ରିକ୍ଟ ଲାଗିକିରି ଅଛେ। ତ ଇଟା ଦେଖି ପାରୁଥିବେ, ଯେନ୍ଟା କି ଖଣଙ୍ଗ ଲୋକ ମହୋତ୍ସବ ଲେଖା ହେଇଛେ। ତ ଏଠାନେ ମକର ଯାତ୍ରା ଟାଇମ୍ରେ ଏଠାନେ ହେସି ଆମର୍ ଖଣଙ୍ଗ ଲୋକ ମହୋତ୍ସବ, ଯେନ୍ଟା କି ଆପଣମାନେ ବି ଥରେ ଥରେ ଆସୁନ୍, ଯେନ୍କି କି ବଡ଼ ବଡ଼ କଳାକାର ମାନେ ବି ଆସନ୍, ଏନ୍ତା କି ରୁକୁସୁନା ଆସନ୍, ମଣ୍ଟୁ ଚୁରିଆ, ଆଉ ବହୁତ ବଡ଼ ବଡ଼ କଳାକାର ମାନେ ବି ଆସନ୍, ଘୁମରା ବି ଆସି। ତ ଇ ପଡ଼ିଆରେ ଏକା ହେସି ସେଟା ମକର ଯାତ୍ରାଟା। ତ ଆପଣମାନେ ବି ଥରେ ଥରେ ଆସୁନ୍, ମକରକେ ପହଞ୍ଚୁନ୍, ତ ବହୁତ ଭଲ୍ ଲାଗ୍ବା। ତ ଚାଲ ଯିମା ଏଛେନ୍ ବ୍ରିଜ୍ ତଲ ଆଡ଼େ ଟିକେ ବୁଲି। ତ ଇଟା ଯେନ୍ ଦେଖା ପାଉଥିବେ ଆପଣମାନେ ଇ ବ୍ରିଜଟା, ଇଟା ହଉଛେ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟ କଣ୍ଟାମାଲ ବ୍ଲକର ଯେନ୍ଟା ଲାଷ୍ଟ ବର୍ଡର ଏ। ତ ଆଉ ସାଇଡ୍ରେ ଯେନ୍ ଦେଖା ଦଉଛେ ବଡ଼ ପର୍ବତ, ସେ ସାଇଡ୍ ତଲେ ଏକା, ମାନେ ପର୍ବତ ତଲେ ଏକା ଅଛେ ମନ୍ଦିର। ତ ଇଟା ଦେଖୁନ୍ ଆମର୍ ବର୍ଡର, ଲାଷ୍ଟ ବର୍ଡର ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟର। ତ ଚାଲୁନ୍ ଯିମା ଆମେ ଟିକେ ଲାଷ୍ଟ ବର୍ଡରର ମାନେ ବ୍ରିଜ୍ ଆଡ଼େ ବୁଲି। ତ ଇଟା ବ୍ରିଜ୍କେ ପଲେଇ ଆସ୍ନୁ ଚାରି ବାପ। ଆଉ ଦେଖୁନ୍, ବ୍ରିଜଟା ବି କେଡ଼େ ସୁନ୍ଦର ଲାଗୁଛେ। ତାମାନେ ବ୍ରିଜ୍ ବି ଭଲ୍ ଅଛେ। ଆଉ ସେ ପର୍ବତଟା ଯେନ୍ ଦେଖା ଦଉଛେ, ମାନେ ଜଙ୍ଗଲଟା, ଜଙ୍ଗଲ ତଲେ ଏକା ଆମେ ହେନକେ ଯାଇଥିନା, ଯେନେ କି ବାବା ଧବଳେଶ୍ୱର ବାବା ରହୁଛନ୍। ଆଉ ମନ୍ଦିରର ସାଇଡ୍ ବି ଦେଖୁନ୍, ପଥରରେ କେନ୍ତା ସୁସଜ୍ଜିତ କରିଛନ୍, ନିର୍ମାଣ କରିଛନ୍। ଆଉ ଚାଲ, ଆର୍ ଟିକେ ସିଆଡ଼େ ବୁଲି ଯିମା, ତ ଆପଣମାନକେ ଭଲସେ ଦେଖାମି। ତ ଏଠାନେ ଦେଖୁନ୍ ଲେଖା ହେଇଛେ "Welcome to forest, Baliguda forest"। Wow, attractive ଲାଗୁଛେ ଦେଖୁନ୍। ତ ତ ଭିଡିଓଟା କେନ୍ତା ଲାଗଲା, ନିହାତି ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଭଲ୍ ଲାଗଲା ବୋଲେ like, share, comment and subscribe କରିବେ। ଫେର୍ ଥରେ ଦେଖାମା ନୂଆ।